କାଣା କରୁଛେ ଦେଖମା ଟିକେ। କାଁ କରୁଛୁ? ଇଟା ଛେଦି ଦଉଛୁ। ତ ଗାଇସ୍, ଦେଖିନି, ଏଟା ଛେଦି ଦଉଛେ। କାଁ ଥିଲେ ଛେଦୁଛେ ମୁଇଁ କହିଲେ ଜାନୁ। କାଁ ଥିଲେ ଛେଦୁଛୁ? ଛେଦଲେ ବେଶୀ ଫଲ୍ ଆସବା। ତ ଗାଇସ୍, ଦେଖ ଭାଇର ଟେକ୍ନିକାଲ, ତ ଦେଖାଯିବା ଗଲେ ଟେକ୍ନୋଲୋଜିଆ। ତ ଭାଇଟା ଏଟା ଛେଦୁଛେ ଦେଖିନା, ସେ କଟର ଆନିକିନା। ଭାଇଟା ଏଟା ଛେଦୁଛେ। ତ ମାନେ ଇଟା ଛେଦଲେ ଡେହିଁଆ ମାନେ ଇଟା ତାର ଯେନ୍ ଖେନିଟା ମାନେ ଯେନ୍ ଖେନି, ଦେଖ, ଦେଖ, ଏଇଟା ଦେଖ, ଫୁଲ୍ ଫୁଟଲାନ ଦେଖିନା। ଫଲବାକେ ହେଲାନ ଏଟା ଦେଖିନା। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ଜଷ୍ଟ ମୁଇଁ ଫିଲହାଲ ସକାଳ ସକାଳ ଗାଧି ପାଧି କିନା ହେଇଗଲି ମସ୍ତ ରେଡ଼ି, ଖାଲି ଜଷ୍ଟ ବାଲ୍ଟା ନାଇଁ ଶୁଖବାର ତାଲି। ତ ତମେ ଯେନ୍ତା କି ଦେଖିକିନା ଜାନି ପାରୁଥିବ, ମୋର ବାଲ୍ଟା ଏବେ ଶୁଖବାର ନାଇଁ ତାଲି। ଆଉ ଏବେ ପଙ୍ଖାଟା ଲାଗିଛେ, ଯେନ୍ତା ପଙ୍ଖାଟା ଦେଖିନିଅ, ତ ପଙ୍ଖା ବି ଲାଗିଛେ ଏଣ୍ଡ ଲାଇନ୍ ବି ଜଲୁଛେ। ତ ଇନେ ଯେନ୍ତା ବସିକିନା ବାଲ୍ଟା ତ ଶୁଖିଯିବା, ତ ହାୱା ଖାଇକିନା ବାଲ୍ଟା ଶୁଖିଯିବା। ଆଜି ଯେନ୍ତା କି ଖରା ବି ହେଇଗଲା ଷ୍ଟାର୍ଟିଂ, ତ ମୁଇଁ ତମକୁ ପରେ ଦେଖାମି। ଆଉ ଗାଇସ୍, ଏବେ ଯେନ୍ତା କି ମାନେ ଖାନା ପିନା ବି ନାଇଁ ହେବାର ତାଲି, ତ ଜଷ୍ଟ ଏବେ ଗାଧି, ଜଷ୍ଟ ଏବେ ଜଷ୍ଟ ଆଇଛେ, ଆଉ ବ୍ଲଗିଂଟା ହେଇଗଲା ନସରୁ। ଆଉ ଗାଇସ୍, ଖାଇବାରଟା ଦେଖିନିଅ, ପଲେଇ ଆସିଲାନ ଖାଇବାରଟା। କାଏଁ ବୋଇଲେ ଆମର କ୍ଷେତରେ ଲଟା ଘିଚା କାମଟା ଚାଲିଛେ। ତ ସେଥିର୍ଲାଗି ଖାନା ପିନା ଜଲ୍ଦି ସକାଳ ସକାଳ ବନି ଯାଉଛେ, ଖାନା ପିନା ଯେନ୍ତା ଆନିଦେଲା ନ, ତ ଇନେ ଏବେ ଖାଇମା। ଆଉ ଦାଦା ଦେଖ, ଖାଇବା ନି ତାଲି, ରାତିର ଭାତ ଏଇଟା ଅଛି, ଡବା ହେଇଛେ ତାର ଟୁଲରେ। ତ ଏଇଟା ଦେଖ, ଆଜି ଖାଇବାଟା ଦେଖିନିଅ, ଚା ସାଙ୍ଗେ ଦେଖ, ଯେନ୍ତା ପିଠାଟା ଚକେଲଟା ପଲେଇ ଆସିଛି। ତ ଏଇଟା ଖାଉଁ ଗାଇସ୍। ମୁଇଁ ଯେନ୍ତା କି ପଲେଇ ଆଇଲି ନ ସିଧା ଭାଇର ଖେତ୍ କେ, ଆଉ ଏବେ ଅଛେଁ ସେ ଜାଗାରେ ଯେନ୍ତା କି ଦେଖ ଚାରିଆଡ଼େ କେନ୍ଦ୍ରି କିନା ତମେ ଜାନି ପାରୁଥିବ। ଆଉ ଗାଇସ୍, ଏବେ ମୁଇଁ ପଲେଇ ଆସିଛେଁ କି ତ କାଏଁ ବୋଇଲେ ଘରେ ବହୁତ ବୋରିଂ ଲାଗୁଥିଲା, ତ ସେଥିର୍ଲାଗି ମୁଇଁ ପଲେଇ ଆସିଛେଁ ସିଧା ଇଆଡ଼େ ତ ବୁଲି ଆଇବାଲେ ଟାଇମ୍ ପାସ୍ କରବାର୍ ଲାଗି। ଆଉ କେନ୍ କେନ୍ ଆଡ଼େ କାଣା କଣ୍ଟେଣ୍ଟ ହେବା ମୁଇଁ ତମକୁ ସବୁ ଦେଖାମି। ତ ଏବେ ଆସିଛେଁ ଆଉ ତମକୁ ଗୋଟେ ୟୁନିକ୍ ଜିନିଷ ଦେଖାମି। ତ ଏବେ ପଥରେ ଗୋଟେ ରଙ୍ଗୁଥିଲା ଦେଖିନିଅ, ଟ୍ରେନ୍ ଏକ୍ସପ୍ରେସଟି ଦେଖିନିଅ। କାଁ ଟ୍ରେନ୍ ଗାଇସ୍ ଏଇଟା ତମେ ଯଦି ଦେଖିଛ ବୋଇଲେ କମେଣ୍ଟ କରି ଦେଖ, ଟ୍ରେନ୍ଟା କେନ୍ତା ଯାଉଛି, ପୁରା ଛାଟ୍ ଅଛି, ବେଣ୍ଡ ନାଇନ। କେନ୍ତା କେନ୍ତା ଜାଗାରେ ପୁରା ଛାଟ୍ ଠିକ୍ ନାଇଁ ଯାଉଛି, ଆଗାଡ଼ର ଗୋଟେ ଟେକି ହେଇକରି ପୁରା ଦେଖିନିଅ, ଦେଖ। ଓ ମାଇ ଗଡ୍, ଟ୍ରେନ୍ଟା ଖତରନାକ ହିସାବେ ଯାଉଛି ହୋ। ଛିଡ଼ି ଯାଇଛେ ବୋଲଛେ ପଛାଡ଼େ। ଓ ଦେଖ, ପଛାଡ଼େ ନାଇନ ଗାଇସ୍, ନାଇନ। ଦେଖ, ମୁଇଁ କ୍ୟାମେରାରେ ଦେଖଲା ସୋର ପଛେ। ମୁଇଁ ରିଆଲିଟିରେ ଦେଖି ଦେଖ, ପଛାଡ଼େ ପୁରା ଛିଡ଼ି ଯାଇଛେ। ପୁରା କେନ୍ତା ଟ୍ରେନ୍ ଦେଖିନ, ଖତରନାକ ଟ୍ରେନ୍ ଯାଉଛି। ତ ଗାଇସ୍, ତମେ କେବେ ଏନ୍ତା ଟ୍ରେନ୍ ଦେଖିଥିଲ? ଆଉ ଇ ଟ୍ରେନ୍ର ନାଁ କାଣା ଯେ କମେଣ୍ଟ କରିକିନା କହେବ। ତ କେନ୍ତା ଖତରନାକ ଟ୍ରେନ୍, କଲର୍ଟା ଯେନ୍ତା କି ମାନେ ରେଡ୍ ଆଣ୍ଡ ବ୍ଲାକ୍, ତ ଯେନ୍ତା କି ଲାଲଟା ଆଣ୍ଡ କଲାଟା ଯେନ୍ତା ମିଶିକିନା ଥିଲା। ଆଉ ଏବେ ଚାଲ ଦେଖମା, ହଁ ଦେଖ, ଯେନ୍ତା କି ହେନ ଥରେ ତୁମକୁ ଦେଖିଥିନି କି ହେନ ଯେନ୍ତା ବାଉଁଶରଟା ବ୍ଲଗ୍ଟା ଯେନ୍ତା ବନେଇଥିନି, ତ ବାଉଁଶ ମାନେ ଏବେ ବୁଢ଼ା ବୁଢ଼ା ହେଇଗଲା, ଲେକିନ୍ ସେ ଗଛଟା ଯେନ୍ତା କି ବାଉଁଶଟା ସେଟା ଏବେ ଉଚା ନି ହେବାର୍ ତାଲେ, ଯେନ୍ତା କି ସେ ତଲିଟା ଯେନ୍ତା କଡି କହେସନ୍, ତ ସେଟା ଉଚା ନି ହେବାର୍ ତାଲେ। ଖରାଟା ଲେକିନ୍ ଏବେ କଡ଼କ କରୁଛେ, ଖରାଟା ଦେଖିନିଅ। ଓ ମାଇ ଗଡ୍, ଧମାକ ଧାକ ବଲା। ଲେକିନ୍ ବର୍ଷାଟା ହଉଥିଲା, ବର୍ଷାଟା ଯେନ୍ତା କି ହଉଥିଲା, ବର୍ଷାଟା ଛାଡ଼ଲା ପରେ ଏବେ ଖରା କରୁଛେ। ବର୍ଷାଟା ହଉଥିଲା କେତେ ଟାଇମ୍? ଟାଇମ୍ ଦେଖିଲେ 2ଟା, ହଁ, 2 ବଜେ ଆଡ଼େ, 1:30, 2, 1:30, 2, ହେତେ ଭିତରେ ଯେନ୍ତା ବର୍ଷାଟା ହେଲା। ଆଉ ବର୍ଷାଟା ଯେନ୍ତା ଖତମ୍ ହେଲା, ତାପରେ ବର୍ଷାଟା ଛାଡ଼ିଗଲା କି ବାଦଲ ବି ରେଷ୍ଟ କରୁଥିଲା। ତ ବାଦଲ ତ ସକାଲେ ଏକା କରିଥିଲା, ତାପରେ ଖରା କଲା, ଯେନ୍ ସକାଲେ ତମକୁ ଦେଖାନି ହେଟା ଖରା କଲା। ତାପରେ ଖରା ଛାଡ଼ଲା କି ଯେନ୍ତା ହେତକର 11ଟା ବାଜିଗଲା, 11 ବାଜିଲା କି ତାପରେ ବାଦଲ କଲା, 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 ଆଉ ଯେନ୍ତା 1:30 ହେଲା, ତାପରେ ହେନ୍ତା ବଡ଼ା ବର୍ଷା ହେଲା। ବର୍ଷା ହେତେ ଜ୍ୟାଦା ନି, ଖାଲି କମ୍ କମ୍, ଯେନ୍ତା କି ଭୁରି ଖାଲି ଦେଖେ ହେସି, ହେନ୍ତା ପ୍ରକାର ବର୍ଷା ହେଲା। ତାପରେ ବର୍ଷାଟା ଛାଡ଼ଲା କି ଫିର୍ ଖରା କଲା। ଦେଖିନିଅ, ବାଦଲଟା ସାରିକରି ତାପରେ ବର୍ଷା କଲା, ବର୍ଷାଟା ଖତମ୍ ହେଲା କି ତାପରେ ଖରା। ଆଉ ଏବେ ଭାଇ ନିକେ ଆସିଛେଁ ଖେତରେ, ଖେତରେ ଭାଇଟା କାଣା କରିଛେ, ଚାଲ ଟିକେ ଦେଖିନେମା। ଖେତ୍କେ ଯଉଁ, ହେଲା ଭାଇ ଅଛେ ସେନେ, ଏଠାନେ ଦେଖ, ସେନେ ଅଛେ, ତ ଏଇ ବାଟ କରି ଯଉଁ, ଆଉ ତାପରେ ଦେଖିନେମା। ତ ଆଇନି ଇଟା ତାର୍ ଖେତ୍, ତ କାଣା ହେବା ତାର ଖେତରେ, ଚାଲ ଦେଖିନେମା। ଏଇଟା ଗୋଟେ ଖେତରେ କାଣା ଚାଷ ହେଇଛେ, ଖାଲି ଆମ୍ବ ଗଛ। ତ ଇନଟା ତ ସବୁ ଦେଖିଛେଁ, ତ ଏଇଟା ଦେଖ ଲଟା ମରା ମାରି ଦେଇଛେ ନା, ରୋଟାଭେଟର ନି ମାରି ଲଟା ମରା ମରା ହେଇଛେ। ଲେକିନ୍ ଲଟା ତା କଡ଼କ ହେଇଥିଲା, ଏବେ ଦେଖ ଏଇନା ଲଟା ଏଇନା ଚାଲବାର ବି ମୁସ୍କିଲ୍ ହେଇଥିଲା। ଦେଖ ପଣସ ଗଛ ବା ମସ୍ତ ହେଇଥିଲା ନା। ଏଇଟା ହଉଛି ରାମ ବଢ଼ଲ। ଆଉ କାଁ କରୁଛେ ଚାଲ ଟିକେ ଦେଖମା ପାଖକେ ଯଉଁ। ତ ମୁଇଁ ଯାଉଛେଁ, ଦେଖ ଲେମ୍ବୁ, ଦେଖ କେଡ଼େ ଗଛ ଲେମ୍ବୁ। ହଁ ଦେଖ ଲେମ୍ବୁ। ଚାଲି ବାଟି କରି ଯଉଁ, କାଣା କରୁଛେ ଦେଖମା ଟିକେ। କାଁ କରୁଛୁ? ଛେଦି ଦଉଛୁ। ତ ଗାଇସ୍, ଦେଖିନି, ଏଟା ଛେଦି ଦଉଛେ। କାଁ ଥିଲେ ଛେଦୁଛେ ମୁଇଁ କହିଲେ ଜାନୁ। କାଁ ଥିଲେ ଛେଦୁଛୁ? ଛେଦଲେ ବେଶୀ ଫଲ୍ ଆସବା। ତ ଗାଇସ୍, ଦେଖ ଭାଇର ଟେକ୍ନିକାଲ, ତ ଦେଖାଯିବା ଗଲେ ଟେକ୍ନୋଲୋଜିଆ। ତ ଭାଇଟା ଏଟା ଛେଦୁଛେ ଦେଖିନା, ସେ କଟର ଆନିକିନା। ଭାଇଟା ଏଟା ଛେଦୁଛେ। ତ ମାନେ ଏଇଟା ଛେଦଲେ ଡେହିଁଆ ମାନେ ଏଇଟା ତାର ଯେନ୍ ଖେନିଟା ମାନେ ଯେନ୍ ଖେନି। ଦେଖ, ଦେଖ, ଏଇଟା ଦେଖ, ଫୁଲ୍ ଫୁଟଲାନ ଦେଖିନା। ଫଲବାକେ ହେଲାନ ଏଇଟା ଦେଖିନା। କିଏ ଫଲଲାନ କିନି ଗୁଟେ ଅଧେ? ଗଲା ବର୍ଷ ମାନେ ଏଇଟା ଫଲି ସାରିଲାନ ଥରେ। କେତେ ବରଷ ହଉଛେ ଗଛକେ? 2 ବର୍ଷ। ହଁ, 2 ବର୍ଷ ହଉଛେ, ମାନେ ଜଗନ ସାର୍ ବର୍ଷେ ଫଲି ସାରିଲାନ। ଏଇଟା ଦେଖ। ହଁ, ଏଇଟା ମାନେ ଏଇଟା। ହେଟା ମାନେ ଫଲଲାନ। ହଁ, ଦେଖ, ହେଟା ଗୋଟେ ଛୋଟିଆ ଗଛ ଦେଖ, ଛୋଟିଆ ଗଛ ଦେଖ। ଛୋଟିଆ ଗଛ, ହେଟା ପରେ ଦେଖମା ଏଇନେ ବୋଲେ। ହେଁ? ଯଦି ବଡ଼ ଗଛ ଛେଦି ନି ଛେଦେଲେ ତଲକେ ଲୁସ୍ ଯିବା, ଯେତେ ଫଲ୍ ହେବା। ହଉ, ମାନେ ଏଇଟା ସେ ବଡ଼ ବୁରୁଜ ନି ହେ? ତ ଗାଇସ୍, ଏଇଟା ହଉଛେ ସେ ବଡ଼ ବୁରୁଜ, ଯଦି ଏ ଗଛକେ ଯଦି ନି ଛେଦମା ବୋଲେ ନି ହେ, ଏଇଟା ଲମି ଯିବା ନା, ଲମି ଗଲେ ଓଜନରେ ପୁରା ତଲେ ପଡ଼ିଯିବା। ତ ଏଇଟା ଛେଦା ହଉଛେ, ଦେଖିନ, ଡେଇ କେନ୍ତା ବଡ଼ ବଡ଼ ଅଛି। ତ ମାନେ ଏଇଟା ଦେଖ, ତଲେ ବି ପଡ଼ବାର୍ ନି, ଦେଖ, କାଟିକିନା କେତେ ଗଦା ହେଲାନ ଦେଖିନି। ଆର୍ ହେଆଡ଼େ କେତେ ଥର କଟା ହେବାନ ମିନିମମ୍ ଏଇଟାକେ? ତିନି ଥର କାଟିନ। ଆର୍ ତିନି ଥର ଏଇଟା କଟା ହେଲାନ। ତ ମୁଇଁ ଦେଖବାର୍ ଲାଗି ଚାହୁଁଥିଲି କି ଦେଖିନିଅ, ଏଇଟା ମାନେ ଏବେ ଫୁଲ୍ ଫୁଟଲାନ ଦେଖିନିଅ, ଫଲ୍ ଆସବାକେ ହେଲାନ, ତ ଭଲସେ ଦେଖି ଦେଇଛନ୍ ଦେଖିନିଅ। ଏଇଟା ଫୁଲ୍ ଫୁଟଲାନ, ଫଲ୍ ଆସବାକେ ହେଲାନ। ହଁ, ତ ଆର୍ ଦେଖ, ଇଟା ବି ଗୁଟେ ଛୋଟିଆ ଗଛ୍ ଦେଖିନିଅ, ଇନା ବି ଫୁଲ୍ ଫୁଲାନ ଦେଖ। ଛୋଟିଆ ଗଛ୍ ନି ବୋଲେ କାଁଜେ ବୋଲେ ହାଇବ୍ରିଡ୍ ଗଛ୍ ତ ସେଥିର୍ଲାଗି ଦେଖିନିଅ ଇଟା ଛୋଟ ଗଛ୍। ମାନେ ଇଟା ଟିକେ ମାନେ ପତରଟା ଯେନ୍ତା ଜାଲି ଜାଲି ହେଇଛେ। ଆଉ ଇଆଡ଼େ ଚାଲ ଦେଖମା। ଇଆଡ଼େ। ହଁ, ଇଟା ଯେନ୍ ମୁଇଁ ଆନିକିନା ଜଗେଇଥିନି ସେ ଟାଇମ୍ରେ ଇଟା ଦେଖ, ମୋଟା ଇଟା ଦେଖ ଡିଫରେନ୍ସ। ମୋଟା ଲେକିନ୍ ଲମ୍ବା ଅଛେ, ମୁଇଁ ଛେଦବା ନି ଦେଲି, କାଁଜେ ବୋଲେ ଗଛ୍ ଟିକେ ବଡ଼ ଛେଦମି ବୋଲଛେ। ଏଇନା ତ ତଳକେ ଇଟା ଇଟା ଲମ୍ବା ହଉଛେ ଯେ, ଇଟା ଲମ୍ବା ହଉଛେ ଯେ ନି, ଲମ୍ବା ହଉଛେ ଯେ ଏନ୍ତା ତ ମାନେ ବୁଡ଼ ସାଇଜ୍ ଜେଡ଼େ ଜେଡ଼େ ହେସି ଯେ କାନି ହେଲେ ତଲେ ପଡ଼ବା। ସେଥିର୍ଲାଗି କାଟବାକେ ପଡ଼ସି। ତ ଗାଇସ୍, ଦେଖିନିଅ, ତିକ୍ନ ଲଜା ନି କାଟଲେ ହେଲେ ଗଛ୍ ତଲେ ପଡ଼ିଯିବା। ଆଉ ଏଇନେ ଖତରନାକ ଫୁଲ୍ ମାନେ ଧରିଛେ ଦେଖିନିଅ। କେଡ଼େ ଗଛେ କେତେ ଫୁଲ୍ ଦେଖିନିଅ, ପୁରା ଏନ୍ତା ଫୁଲ୍ ଏଟେ ଦେଖିନିଅ ଇଟା। ଏନ୍ତାରେ ହେଲେ ଏଟା ଫୁଲ୍ ଧରବାର କଥା କେଁ ଦେଖିନିଅ ଏଟା। ଘେଁସରି ଯାଇଛେ ଦେଖ, ଇଆଡ଼େ ଫୁଲ୍। ଯେତେ ଫୁଲ୍ ଧରିଛେ ହେତେ ଫଲ୍ ଧରଲେ ଗଛ୍ ଆର୍ ନି ଏକା ଫଲେ ଫଲେ ଡାବି ଦେବା। ହେନ୍ତା ପୁରା ଧରିଛେ। ସୋ ଗାଇସ୍, ଦେଖ, ଇଟା ମତେ ଭାଇଟା ଗଛ୍ କେ ଚଢ଼େଇ ଦେଲା, କାଁଜେ ତାର ହାତଟା ଯେନ୍ତା ଡ୍ୟାମେଜ୍ ଅଛେ ତ ଚଢ଼େ ନାଇଁ। ଆଉ ମତେ ଚଢ଼େଇ ଦେଇଛେ ଗଛ୍ ଉପରକେ। ତ ଦେଖ, ଇଟା କଟର ଧରିଛେ, ଆଉ କଟର ଡେହି କାଟୁଛେ। ତ ଡେହି ଏବେ କେନ୍ତା କାଟମି ତମକୁ ଦେଖେଇ ଦଉଛେ, ଦେଖିନିଅ ଡେହି। ଦେଖ, ଗୁଟେ ପାରେ ଛିଡ଼ି ଯାଇଛେ, ମାନେ ଆଖୁ ଡେଢ଼େ ଡେଢ଼େ, ବୁଢ଼ା ଆଖୁ ଡେଢ଼େ ଗଛ୍ କାମ ନି ଦେବାର, କେନ୍ତା ଛିଡ଼ି ଦେଖ, ଖସରି ଯାଉଛେ ଇଟା। ଦେଖିନିଅ କେନ୍ତା ଖତରନାକ ହିସାବେ ଛେଦି ହଉଛେ। ଇଟା ବି ଛେଦମି। ହଁ, ସବୁ କାଟିଦେ ଇଟା। ବୁଢ଼ାକେ ବୁଢ଼ାଟା। ତ ଗାଇସ୍, ଦେଖ, ଉପରିଟା ବି କେନ୍ତା ଛେଦମି। ଗଲା, ଫିସଲି ଯାଉଛେ ସେଟା। I, I. ତ ଗାଇସ୍, ଦେଖ, କେଡ଼େ ଲମ୍ବାଟା ପୁରା, କେଡ଼େ ଡାଲରେ ଗଲା ଛିଡ଼ି ଦେଖ। ଗୟା ଛିଡ଼ି ଗଲା। ଗରିବ ଆମ ହାତୀ। ହଁ, କଟ୍ କରମା। ହେ ବଡ଼ଟା। ଗାଇସ୍, ଯେତେ ଡେଇଁ ଥିଲା ସବୁ ଚତରେଇ ଦିନ, ଦେଖ, ଗଛଟା ପୁରା ଡେଙ୍ଗ ଡେଙ୍ଗ ହେଇଥିଲା। ତ ଗାଇସ୍, ଗଛ୍ କେ କାଥଲେ ହାଣସୁଁ ତମକୁ ତ ସେଟା ଯେନ୍ତା କହିଥିନି, ତ જ્યાદା ଡେଙ୍ଗା ମାନେ ଡେଇଁ ପଲେଇ ଯିବା, ତ ଗଛ୍ ଯେନ୍ତା କି ଭନା ନି ହେନ, ଭନା ନି ହେଲେ କେନ୍ତା ଇଟା ଶାଗ୍ ଖାଇ ହେବାର, ସେଟା ବୁରୁ କେନ୍ତା ଫଲବା। ତ ଏଟା ଦେଖ, ଏଥିରେ କାଟୁନ, ଆଉ ତାର ସାଙ୍ଗେ ଦେଖ, ମୁଇଁ ଇଟା ଶାଗ୍ ତୁଲି ଦେନି। ମାନେ ଏଇ ଗଛଟା, ଏଇ ଗଛ୍ କାଣା, ଏଟା ଯେତେ ଅଛେ ନା ସବୁ ଖାଇବାର ଗଛ୍ ନା, ତ ଏଇଟା ଯେନ୍ତା କି ଶାଗ୍ ଖାଏସନ୍, ଏଇଟା ଯାହା ବାକି ସବୁ ଫଲ୍। ଆଉ ଦେଖ, ଏଇଟା ବି, ଏଇଟା ହଉଛେ ବଢ଼ଲ୍, ଯେନ୍ତା କି ଆତ। ଦେଖ, ହେଟା ବଢ଼ଲ୍, ନି, ନି, ହେଟା ପନସ୍, ଆଉ ସେଟା ହଉଛେ ରାମ ବଢ଼ଲ୍। ଆଉ ଏଇଟା ଦେଖ, ଯେନ୍ତା କି କୁରେ, କୁରେ ଏଇଟା, କୁରେ ନେସି। କାଣା? କୁଲେର୍। ତ ଏଇଟା ହଉଛେ କୁଲେର୍ ଶାଗ୍। ତ କୁରେ ପତର ତ ନୂଆ ଖାଏସନ୍, ଏଇଟା କୁଲେର୍ ଶାଗ୍ ଦେଖିନ, ମୁଇଁ ହାତେ ଧରିଛେ, ଏଇଟା ତୁଲିନ କଇଲି କଇଲିଟା, ମାନେ ଟିପି ପୋତେ ମାନେ ଛେଦି ଛେଦି। ତ ଗାଇସ୍, ଇଟା ଯେନ୍ତା କି କାମ୍ କେ କାମ୍ ବି ପାଇଲା, ଏଟା ଶାଗ୍ ବି, ମାନେ ଏଇଟା ଆମର୍ ଘର୍ ଲୋକ୍ ଖାଇମି ବସନ୍ ତ ସେଥିର୍ଲାଗି ନେଇ ଦଉଛେ, ଦିନେ ଖାଇମି ବୋଲୁଥିଲି, ତ ସେଥିର୍ଲାଗି ନେଇ ଦଉଛେ, ନାହେଲେ ତ ମୁଇଁ ଖାଏ ନାଇଁ। କେନ୍ତା ଲାଗ୍ବା ଯେ ଫିର୍ ବି ଟ୍ରାଏ କରି ଦେଖମା। ଏଇଟା ମୁଇଁ ଶାଗ୍ଟା ଧରିଛେଁ, ତ ଘରକେ ଯିମା, ମାନେ ଘରର୍ ଲୋକ୍କେ ଦେମା, ଖାଇବେ କାଣା ଦେଖମା। ବାଇକଟାକେ ଆମେ ଧରିକିନା ସିଧା ବାହାରିଥିନୁ, ଆର୍ ଦେଖିନିଅ, ଇଆଡ଼େ ମାନେ ବ୍ରିଜରେ ଏବେ ଅଛେ, ଫାଁସେର୍ ବ୍ରିଜରେ। ଅର୍ ଗାଇସ୍, ଏବେ ସିନ୍ଟା ଦେଖିନିଅ ପୁରା ଖତରନାକ ଦିଶୁଛେ। ତ ଏବେ ଯିବାର ଅଛେ ଗୁଟେ ଠାନ୍କେ, ତ ମାନେ ଗୁଟେ ଆଧାର ମାନେ ସେଣ୍ଟର ଗୁଟେ ଯିବାର ଅଛେ, ଗୁଟେ ପଛରେ ଯିବାର ଅଛେ। ଆଉ ମୁଇଁ ମୋର୍ ଫେସ୍ ଦେଖେଇ ନି ପାରେ ଗାଇସ୍, ଆଉ ନଦୀର ପାନି ଦେଖିନିଅ। ତ ଗାଇସ୍, ହାୱା ଥ୍ରୁ କମ୍ କମ୍ ସାଉଣ୍ଡ ଆସୁଥିବା। ଆଉ ମୁଇଁ ଖାଲି ସିନ୍ କେ ଦେଖୁଛେଁ, ପୁରା ଖତରନାକ ସିନ୍ ଦିଶୁଛେ। ତ ଚାଲ ଯିମା, ଇନେ ହାୱା ବାଜୁଛେ, କିଛି ଦିଶବାର ନାଇଁ, ମାନେ ସରି, ଦିଶବାର ନାଇଁ, କିଛି ଶୁଭା ନାଇଁ ଦଉଥିବା। ସୋ ଗାଇସ୍, ଏନ୍ତା କି ବାଇକରେ ବସିଛୁଁ, ଆଇଲା ବାଟେ ଗୁଟେ ସମୁଦ୍ର ଗୁଟେ ମିଲିଗଲା, ତ ମାନେ ସମୁଦ୍ରକେ ପାର କରବାକେ ପଡ଼ବା। ତ କେନ୍ତା ସମୁଦ୍ର, କାହେଁ ସମୁଦ୍ର, କେନ୍ଥି ସମୁଦ୍ର, ସେଟା ଦେଖମା। ତ ଏଇଟା ଦେଖିନିଅ ସାମନାରେ। ତ ଗାଇସ୍, ବାଇକ୍ ଧରିଛୁଁ, ତ ଇନେ ମିନିମମ୍ ଏତେ 12 ଟିକେ କମ୍, ଏତେ ପୁରା ପାଏନ୍ ହେବା। କେଦିନି କେତେ ଅଛେ ଦେଖିନିଅ, ଇନୁ ହେଙ୍ଗେ ପୁରା ହେ ଇନେ କମ୍, ହେ ଠାନେ ଗଲେ ପୁରା ହାଫ୍ସି ଦେବା, ହେନେ ପୁରା ବୁଡ଼ି ଯାସି। ତ ଭାଇଟା ତମକୁ ଦେଖାବା କେନ୍ତା ହାଫ୍ସି ବାଜେ, ତ କ୍ୟାମେରା ଭାଇକେ ଧରେଇ ଦଉଛେଁ ପଛାଡ଼େ। ତ ଚଲୋ ଗାଇସ୍, ମୁଇଁ କିକ୍ ମାରସି ଆର୍ ଉଡ଼େଗା, उसके बाद ଗୋଟେ କି ଥା ହେଲା। ଗାଇସ୍, ଗୋଡ଼ ଭିଜି ଯିବା ଦେଖିକରି। ଏ, ବନ୍ଦ କରିଦେଇଛୁ ଯେ। ନାଇଁ, ନାଇଁ, ଫୁଲ୍ ପହଞ୍ଚା ନି ତ, ଏ ଖାଲେ ବୁଡ଼ଲା କେ ଭୁସୁରି ଗଲା। ତ ଗାଇସ୍, ଗାଡ଼ି ବନ୍ଦ ହେଇଗଲା। ହଁ, ଅନ୍ ଅଛି। ତ ଗାଇସ୍, ଗାଡ଼ି ବୁଡ଼ୁ। ହେଲା, ହେଲା, କାଟ ହେଲା, କାଟ ହେଲା, ଚଲୋ, ଚଲୋ। ଗାଡ଼ି ଗୋଟେ ବନ୍ଦ ହେଇଗଲା। ଚଲୋ। ଫାଇନାଲି ଆମେ ଆମର ସେ ଦୁକାନ ଯେନ୍ଟା କି CSC, ଆଉ ଇନେ ଯେନ୍ଟା କି ଆନ୍ଧାର ଚେଞ୍ଜ ହେସି, ଯେନ୍ଟା କି ଟାଇମ୍ ଦେଖୁନ୍, ଏବେ ତାହେଲେ ପହିଲା 5:25 ହେଇଛେ, 30 ହେବା ଏତେ କାଇଛେ ଟାଇମ୍। ତ ଇନେ ଯେନ୍ଟା କି ମାନେ ଅପଡେଟ୍ ବି ହେସି ନା, ଆଧାର କାର୍ଡ ଚେଞ୍ଜ ବି ହେସି, ମାନେ ନା ଚେଞ୍ଜ ହେସି। ତ ଆମେ ଏବେ ଆସିଛୁଁ, ତ ଚେଞ୍ଜ ସେ ମାନେ ପଚରାବାର ଅଛି, କାଣା ବେଲେ ହେବା ବୋଲେ ଆଏମୁ, କାଏଁ ଡବଲ୍ ଟେବଲ୍ କାଏଁ ଆସୁଛୁ ବୋଲଛୁଁ, ଆଉ ସେଥିର୍ଲାଗି ନି ଆନବାର୍, ଖାଲି ପଚରେ ଦେମା, ଭିତରକେ ଯିମା ଆରୁ। ଆଉ ଏବେ ଆମେ ଅଛୁଁ, ଦେଖିନିଅ, ମେନ୍ ରୋଡ୍ ତଲେ ଗାଡ଼ି ମଟର ଧୁମ୍ ଯାଉଛେ, ଅଛେ ବୋ। ତ ଗାଇସ୍, ଆଜିର ଭିଡ଼ିଓ କେନ୍ତା ଲାଗଲା ଯେ ଟିକେ କମେଣ୍ଟରେ କହେବ, ଏଣ୍ଡ ଭିଡ଼ିଓ ଭଲ୍ ଲାଗିଥିଲା ଲାଇକ୍ କରି ପକାବ, ଚ୍ୟାନେଲରେ ନୂଆ ତ ଗାଇସ୍ ଟିକେ ସବସ୍କ୍ରାଇବ୍ କରି ପକାବ, ଏଣ୍ଡ ଦେଖା ହେମା ଗାଇସ୍ ନେକ୍ସଟ। तो तब तक के लिए बाय।